ଫ୍ରେଣ୍ଡ ମାନେ, ନମସ୍କାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲସେ ଥିବେ, ଆର୍ ମୁଇଁ ବି ଭଲସେ ଅଛେଁ। ଆଜି ଭିଡିଓ ବନାବାର ମୁଖ୍ୟ କାରଣ ହେଲା, ମୁଇଁ ଆପଣମାନକେ ଗୁଟେ କଥା ଗୁଟେ କହେବାକେ ଚାହୁଁଛେଁ। ତ ମୁଇଁ ଯେନ୍ ୟୁଟ୍ୟୁବ୍ ନେ ଯେନ୍ ଭିଡିଓ ମାନେ ଅପଲୋଡ୍ କରସିଁ, ଆପଣମାନକେ କେନ୍ତା ଲାଗ୍ସି? କିନ୍ତୁ ମକେ ତ ଟିକେ ଭଲ୍ ନାଇଁ ଲାଗେ ମୋର୍ ଭିଡିଓ ଯେତେ ମୁଇଁ ୟୁଟ୍ୟୁବ୍ ନେ ଅପଲୋଡ୍ କରସିଁ। କାଏଁ ଯେ ବୋଇଲେ ମୁଇଁ ଏଡିଟ୍ ଫେଡିଟ୍ ଟିକେ ନାଇଁ ଜାନେ ଫ୍ରେଣ୍ଡ ମାନେ। ଏଡିଟ୍ ଫେଡିଟ୍ ଯଦି ଟିକେ ଜାନତେ ବୋଇଲେ ମୁଇଁ ମୋର୍ ଦ୍ୱାରା ହେଇ ଏକା ନାଇଁ ପାରେ, ମକେ ଟିକେ ମୁଇଁ କରି ଏକା ନାଇଁ ପାରେ ଏଡିଟ୍ ଫେଡିଟ୍। ଯେନ୍ତା ଯେନ୍ତା ଡାଇରେକ୍ଟ ଛେନ୍ ଦେସି ନା ଅପଲୋଡ୍ କରିଦେସି ୟୁଟ୍ୟୁବ୍ ନେ। ତ ସେଥିର୍ କାଜେ ଯଦି ବି ଆପଣମାନକେ ଯଦି ବିନା ଏଡିଟ୍ରେ ବି ଯଦି ଭଲ୍ ଲାଗୁଛେ ନା, ମୁଇଁ ଆଗକେ ବହୁତ ଭିଡିଓ ଏନ୍ତା ବନାମି, ଯେନ୍ଟାକି ଆପଣମାନେ ଦେଖିପାରବେ ଆପଣମାନଙ୍କର ଏଣ୍ଟରଟେନମେଣ୍ଟ କାଜେ। ଆରୁ ଯଦି ବି ଆପଣମାନେ ମୋର୍ ଭିଡିଓ ଦେଖୁଛନ୍ ବୋଇଲେ ଟିକେ ଗୁଟେ ଲାଇକ୍ କରବେ, ସେୟାର କରବେ ଆର୍ ସବସ୍କ୍ରାଇବ୍ କରିଦେବେ, ଯେନ୍ ଦ୍ୱାରା କି ମୋର୍ ଚ୍ୟାନେଲ୍ ଟିକେ ଗ୍ରୋଥ୍ ହଉ ଆରୁ ଅଧିକ ଅଧିକ ଭ୍ୟୁ ହଉ। ଆପଣମାନେ ଯଦି ମୋର୍ ଭିଡିଓ ଦେଖୁଛନ୍ ବୋଇଲେ ନିହାତି ଗୁଟେ ସବସ୍କ୍ରାଇବ୍ କରବେ ଏକା। ମୁଇଁ ଆପଣମାନକେ ଅନୁରୋଧ କରୁଛେଁ, ନିହାତି ଗୁଟେ ସବସ୍କ୍ରାଇବ୍ କରବେ। କାଏଁ ଯେ ବୋଇଲେ ମୁଇଁ ମେ 11ରେ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିନି, ଏବେ 59ଟା ହେଇଛେ। କାଲି ଦେଖା ମୁଇଁ ଗୁଟେ ଭିଡିଓ ପୋଷ୍ଟ କଲି, ଯେନ୍ଟା କି ଆଠ ନଅଟା ସବସ୍କ୍ରାଇବ୍ କଲେ ଆପଣମାନେ, ମତେ ବହୁତ ଖୁସି ଲାଗଲା। ଆର୍ ଇ ଭିଡିଓକେ ବି ଆପଣମାନେ ଗୁଟେ ଗୁଟେ ସବସ୍କ୍ରାଇବ୍ କରବେ ବୋଲି ମୋର୍ ଆଶା ଆର୍ ବିଶ୍ୱାସ ଅଛି। ଆର୍ ଆପଣମାନେ ସବୁବେଲେ ଭଲସେ ଥାଉ, ଭଗବାନ ଆପଣମାନକେ ସବୁବେଲେ ଭଲସେ ରଖିଥାଉ। ରହୁଛେଁ ଆଜ୍ଞା ମାନେ, ଫ୍ରେଣ୍ଡ ମାନେ, ପୁଣି ଥରେ ନମସ୍କାର।